So hello guys, Jay Maa Samalei, welcome to my mini vlog. ତ ଯା ସକାଳୁ ସକାଳୁ ଉଠି ସାରି ଖାଇ ପିଇକରି ବାହାରି ପଡ଼ସି ଛକ୍କେ ଯିବାର୍ ଲାଗି। କାଁ ହେଲା ଯେ ବୋଇଲେ ଆଜି ଆମର୍ ଫିଲ୍ଡ, ଆଜି ଆମେ କ୍ରିକେଟ ମ୍ୟାଚ୍ ଟେ କରମୁ, ହେଥିର୍ ଲାଗି। ତ ପିଚ୍ ରେ ଇଟା ଗାର୍ ଫାର୍ ଦେବା ଥିସି ବୋଇଲେ ଆମେ ଯିବାର୍ ଲାଗି ଇଟା ବାହାରି ପଡ଼ସୁ। ଫିଲ୍ଡ କେ ତାରପରେ ଇଟା ପହଞ୍ଚି ବି ସାରିଲା ପରେ ପିଚ୍ ରେ ତାରପରେ ଇଟା ଗାର୍ ଦେବା ତାରପରେ ଇଟା ଷ୍ଟାର୍ଟ କରିଦେସିସନ୍। ପିଚ୍ ରେ ତାରପରେ ଇଟା ଗାର୍ ଫାର୍ ତାରପରେ ଦେଇଦୁଆ ସାରିଲା ପରେ ଆମେ ତାରପରେ ଇଟା ଘରକେ ଯିବାର୍ ଲାଗି ଫେନ୍ ଇଟା ବାହାରି ତାରପରେ ପଡ଼ସୁ। ଘରକେ ତାରପରେ ଇଟା ଆସି ଉସା ସାରିଲା ପରେ ଡାଇରେକ୍ଟ ଇଟା ବନ୍ଦ କି ଡାଇରେକ୍ଟ ଇଟା ଗାଧି ତାରପରେ ଇଟା ପଲେଇ ଆସୁ। ଗାଧି ଗୁଧା ସାରିଲା ପରେ ତାରପରେ ଇଟା ଘରକେ ତାରପରେ ଇଟା ହିଁ ପଲେଇ ଆସି। ଘରକେ ତାରପରେ ଇଟା ଆସି ଉସା ସାରିଲା ପରେ ଖାଇ ପିଇ ଫେନ୍ ଇଟା ବାହାରି ପଡ଼ସି ଛକ୍କେ ଯିବାର୍ ଲାଗି। ଫିଲ୍ଡ କେ ତାରପରେ ଇଟା ଆସି ଉସା ସାରିଲା ପରେ ଘଣ୍ଟପାଲି ଆର୍ ଗଡ଼ଗଡ଼ ବାହାଲ ଇଟା ଖେଲବା ତାରପରେ ଇଟା ଷ୍ଟାର୍ଟ କରିଦେସିସନ୍। ଫାର୍ଷ୍ଟ ମ୍ୟାଚ୍ ରେ ତାରପରେ ଇଟା ଗଡ଼ଗଡ଼ ବାହାଲ ତାରପରେ ଇଟା ଜିତି ଯାସନ୍ ବୋଇଲେ ସେକେଣ୍ଡ ମ୍ୟାଚ୍ ଆମର୍ ଥିସି ବୋଇଲେ ଚୋରଦା ସାଙ୍ଗେ ଆମେ ତାରପରେ ଇଟା ଖେଲବା ତାରପରେ ଇଟା ଷ୍ଟାର୍ଟ କରିଦେସୁ। ତାରପରେ ଇଟା ଆମର୍ ପାର୍ଟି ତାରପରେ ବୋଲିଂ ନେଇଥିସନ୍, ବୋଲିଂ ରେ ଆମର୍ ଭଲ୍ ହେସି ବୋଇଲେ ଡାଇରେକ୍ଟ ଇଟା ବ୍ୟାଟିଂ ରେ ପୋଡ଼ୁ ପାଡ଼ୁ ଚୁଡ଼ୁ ଚାଡ଼ୁ ଇଟା ତାରପରେ ପିଟି ତାରପରେ ପକାସନ୍। ତାରପରେ ଆମେ ଇ ମ୍ୟାଚ୍ ତାରପରେ ଇଟା ଜିତି ତାରପରେ ଯାସୁ। ତାରପରେ ଇଟା 3 ନମ୍ବର ମ୍ୟାଚ୍ ତାରପରେ ଇଟା ଷ୍ଟାର୍ଟ ହେଇଯାସି ସରଗୁଣା ମୁଣ୍ଡା ଆଉ ସିଲାଟି ସାଙ୍ଗେ। 3 ନମ୍ବର ମ୍ୟାଚ୍ ତାରପରେ କିଏ ଜିତଲା ମୁଇଁ ସୋର୍ ନା ପାଇସି, ଡାଇରେକ୍ଟ ଇଟା ସେଲି ଆଉ ସୁକମା ଭିତରେ ତାରପରେ ଇଟା 4 ନମ୍ବର ମ୍ୟାଚ୍ ତାରପରେ ଇଟା ଷ୍ଟାର୍ଟ ହେଇଯାସି। ସକମା ସେଲି ଭିତରେ ତାରପରେ ଇଟା ସେଲି ତାରପରେ ଜିତି ଯାସନ୍ ବୋଇଲେ ଫାର୍ଷ୍ଟ ସେମି ଫାଇନାଲ୍ ତାରପରେ ଆମେ ଖେଲବା ତାରପରେ ଇଟା ଷ୍ଟାର୍ଟ କରିଦେସୁଁ ଗଡ଼ଗଡ଼ ବାହାଲ ସାଙ୍ଗେ। ଫାର୍ଷ୍ଟ ସେମି ଫାଇନାଲ୍ ତାରପରେ ଆମେ ଇଟା ଜିତି ଯାସୁଁ ବୋଇଲେ ସେକେଣ୍ଡ ସେମି ଫାଇନାଲ୍ ତାରପରେ ଇଟା ଖେଲବା ତାରପରେ ଇଟା ଷ୍ଟାର୍ଟ କରିଦେସୁଁ ସରଗୁଣା ମୁଣ୍ଡା ସେଲି ସାଙ୍ଗେ। ତାରପରେ ସେଲି ତାରପରେ ଫାଇନାଲ୍ ତାରପରେ ନାଇଁ ଖେଲୁଁ ବୋଲସନ୍, ରାତ୍ ହେଇଗଲାନ ତାର ବୋଲସନ୍, ଆମେ ସଭେ ତାରପରେ ଇଟା ଘରକେ ତାରପରେ ଇଟା ପଲେଇ ତାରପରେ ଆଇସୁଁ।